ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ମୋର୍ ଆବାଜ ଟିକେ ଟିକେ ହେଇ ବସଲାନ ବେଲେ, ଟିକେ ଟିକେ ଭଲ୍ ହେଇ ବସଲାନ ବେଲେ, ହେଥିର୍ ଲାଗି ନିକେ କାଲି ଏଟା ଭିଡ଼ିଓ ଆଉ ନି ବନାଲିନ। ଆଉ ସରସ୍ୱତୀ ପୂଜାର ଯେନ୍ ଭିଡ଼ିଓ ଦେଖିଲେ, ତାପରେ ଏଇଟା ଭିଡ଼ିଓ ଟିକେ ଟିକେ ବନାବା ଷ୍ଟାର୍ଟ କରିଛେଁ। ଦେଖୁନ୍, ଟିକେ ଯଦି ଭିଡ଼ିଓ ଡିସକଣ୍ଟିନ୍ୟୁ ହେଇଯାଉଛେ ବେଲେ କେତେ ଭ୍ୟୁଜ୍ କମି ଯାଉଛେ ପୁରାପୁରି, ପୁରା ଲୋକ୍ ଆଉ ଦେଖବାର୍ ଇଣ୍ଟରେଷ୍ଟ ବି ନିନ ଆରୁ। ବେଲେ କାଁ କର୍ମା, କିଛି ମଜବୁରି ଥିସି, ସେଥିର୍ ଲାଗି ବୋଲିକିରି ଭିଡ଼ିଓ ହେନ୍ତା ଦେବାକେ ପଡ଼୍ସି। ବାକି ଦିହି ପାହା ଟିକେ ଦେଖିକରି ଆଉ ସବୁବେଲେ ତ ହେନ୍ତା ଭିଡ଼ିଓ ବନେଇ ନି ହୁଏ। ଆଉ ଆଜି ଇହାଦେ ନିକେ ଏତେ ମୋର୍ ମୁଡ୍ ଦୁଖ ଯେ ନି କହୁନ ପୁରାପୁରି। ଦେଖୁଥିବେ ଚେହେରାରୁ କେନ୍ତା ପୁରା। ଗାଧେଇ ଗୁଧା ତ ସାରିନ, ଇହାଦେ କେତେ 8:15 ଆଡ଼େ ହେଇଛେ, 8:15 ହେଇଛେ। ତାପରେ ଇହାଦେ ମୁଇଁ ରିଲାଏନ୍ସ ଟିକେ ଯିବାର୍ ଲାଗି ବାହାରୁଛେଁ। ଆଉ ଆଜି ଘରେ ଇମାନେ ବି ଆସିଯିବେନ, ତେଲ୍ ତୁଲା କିଛି ନିନ। ବେଲେ ଆମର୍ ଉପରେ, ତଲେ ନାଇଁ, ଉପରେ। ବେଲେ ସାମାନ ପତର୍ କେତେଟା ଧରିକିରି ଆଇମି ଦୁଇ ଲୋକ। ହେଟା ଇସା ରଖିଥିବା ମାମୁନ୍କେ, ଆଉ ସେ ଶୁଇଯିତାଲି ତ, ସେଥିର୍ ଲାଗି ଜଲ୍ଦି ଯାଇକି ଜଲ୍ଦି ପଲେଇ ଆଇମି ବୋଲଛେଁ। ଆଉ ମାମୁନ୍ର ବି ସ୍କୁଲ ଆଡ଼ମିସନ୍ ବି କରା ହେବାନ ଏତକର୍। ଇମାନେ ଆଜି ଯଦି ଆସବେ କିନି, କାଲ୍କି ଯିମୁ ସ୍କୁଲ। ଆଉ କେନ୍ ସ୍କୁଲରେ ଆଡ଼ମିସନ୍ କରମୁ ବୋଲିକିରି ଡିସାଇଡ଼୍ କରି ନି ପାରବାର୍। ଆଉ ଆମର୍ ପାଖେ ତ ରୁଗୁଡ଼ିପଡ଼ା ଯେନ୍ଟା ଲିଟିଲ୍ ଫ୍ଲାୱାର୍ ଅଛେ ନର୍ସରୀ ସ୍କୁଲ, ଆଉ ବ୍ଲୁଜୁମ୍ ଅଛେ, ଜେଭିୟର, କେତେଟା ସ୍କୁଲ ଅଛେ। ବେଲେ ମୁଇଁ କାଣା ଭାବୁଛେଁ, ଲିଟିଲ୍ ଫ୍ଲାୱାର୍ ଦେଲେ ନିକେ ନିଜେ ନିଆ ଅନା କରବାକେ ପଡ଼େ, ସେନେ କିଛି ଗାଡ଼ି ବ୍ୟବସ୍ଥା କିଛି ନିନ। ଆର୍ ଇମାନେ ତ ଛାଡ଼ୁନ୍, କେତେବେଲେ କେନେ ଥିସନ୍ ଯେ ନିକେ ପତା ନି ଥାଏ, ବେଲେ ମତେ ହଇରାଣ ହେବାକେ ପଡ଼ବା। ସେଥିର୍ ଲାଗି ବୋଲିକିରି ମୁଇଁ ଭାବୁଛେଁ, ଯେନେ ଗାଡ଼ି ସୁବିଧା ଅଛେ ନିକେ, ଘରକେ ଘରେ ଆସିକିରି ନେଇକରି ଯିବେ, ଘରୁ ଆନିକରି ଦେବେ, ସେ ପଇସା ପଚକର ଏକ୍ସଟ୍ରା ପାଖେ ପଚକର ଥାଉ ସ୍କୁଲ, ବେଲେ ନିକେ ଗାଡ଼ି ସୁବିଧା ଯେନ୍ ଥିବା ହେନେ ହେନ୍ତା ଦେଇଦେମି ବୋଲିକି ଭାବୁଛେଁ। ସେଥିର୍ ଲାଗି ଦେଖୁଁ କାଣା ହଉଛେ, କେନେ ଆଡ଼ମିସନ୍ କରୁଛୁଁ ଯେ। ଆଉ ଚଣ୍ଡୀ ବହୁତ ଉତ୍ପାତ ହେଇଗଲାନ, ଏତେ ମୋର୍ ମାମୁନ୍ କ୍ୟୁଟ୍, ଆଉ ନିକେ ତାହାକେ ଯିବା ନ ଏତକର ସ୍କୁଲ। "नहीं, मैं स्कूल नहीं जाऊंगी, मुझे टकली टकली बोलेंगे" ବୋଲଛେ। ପୁରା ଏତେ ମଜା କରୁଛେ, ତାର୍ ଲାଗି ସକାଲୁ ରାଏତ୍ କେତେବେଲେ ହେଇଯାଉଛେ ନିକେ ଜାନି ନି ପାରବାର୍, ପୁରା ଏତେ ମଜା କରୁଛେ ଯେ। ତ ଚାଲୁନ୍, ମୁଇଁ ରିଲାଏନ୍ସ ଟିକେ ଯାଏସି, ଯଦି ହେଇପାରବା ବେଲେ ସେନେ ଟିକେ ଭିଡ଼ିଓ ବନାମି। ଆଉ ଫିର୍ ଆପଣମାନଙ୍କର ସାଙ୍ଗେ କଥା ହଉଛେ। ନିଲେ ଚଣ୍ଡୀ ଉଠି ପଡ଼ବା। ଦେଖ, ମୋର୍ ସୁରସୋ ତେଲ୍ ବି ଖାଲି, ରିଫାଇନ୍ ତେଲ୍ ବି ଖାଲି, ଆଉ ଏଟା ନଡ଼ିଆ ତେଲ୍ ଏତେ ଅଛେ ଖାଲି, ବାକି ନିକେ ସବୁ ଖାଲି ହେଇଗଲାନ। ତ ଇହାଦେ ଯାଉଛେଁ ପହେଲା ତେଲ୍ ଆନବାର୍ ଲାଗି ଏକାନ। ଇଟା ନିକେ ମୁଇଁ ମସଲା ମୁସଲି ବେଲେ ନିକେ ମିର୍ଚା ଗୁଣ୍ଡ ମେନ୍ ଜିନିଷ୍ ହେଲା, ହଲ୍ଦି, ମିର୍ଚା, ଧନିଆ ପାଉଡର, ଜିରା ପାଉଡର। ବେଲେ ଏଇଟା ନେବାର୍ ଲାଗି ଫାର୍ଷ୍ଟ ଆସ୍ଲି। ଆଉ ଏଇଟା ଦେଖୁନ୍, ଏଇଟା ଗୁଟେ ତିଖା ଲାଲ୍ ଆଉ କଶ୍ମୀରୀ ଲାଲ୍ ମତେ ନି ଦିସ୍ଲା। ବେଲେ ମତେ ସବୁ ଏଭରେଷ୍ଟର ହିଁ ଭଲ୍ ଲାଗ୍ସି। ଅଲଗା କମ୍ପାନୀର ମସଲା ମାନେ ମତେ ଭଲ୍ ଏକା ନି ଲାଗେ। ବେଲେ ଏଇଟା ମସଲା ମାନେ ବାକିଟା ସବୁ ଅଛେ, ତଥାପି ବି ନିକେ ଯେତେବେଲେ ବି ରିଲାଏନ୍ସ ଆଏସି ନିକେ ଏକ୍ସଟ୍ରା ବଜେଟ୍ ଟିକେ ହେଇଯାଏସି। ଏତେ କମ୍ ସାମାନ, ସବୁ ତ ରେଟ୍ ମହଙ୍ଗା ହେଲାନ ସବୁ, ଆଉ କାଁ କର୍ମା। ବେଲେ ଦେଖୁନ୍, ସେ ତାର୍ ରିଲାଏନ୍ସ କମ୍ପାନୀର ସବୁ ଇଟା ସବୁ ମସଲା ମାନେ ଗୁଡ୍ ଲାଇଫ୍ ଯେନ୍ଟା, ବେଲେ ସବୁ ନିକେ ମତେ ଏଟା ମାନେ ଭଲ୍ ନି ଲାଗେ, ମତେ ଏଭରେଷ୍ଟ ହିଁ ଭଲ୍ ଲାଗ୍ସି। ତ ଏଟା ମାନେ ଦେଖୁଥିଲି ଆଉ ସୋର୍ କରୁଥିଲି କାଁ କାଣା ଘରେ ଅଛେ କି ନିନ ବୋଲିକିରି। ମେନ୍ ଜିନିଷ୍ ହେଲା ନିକେ ଚାଉଲ୍ ଆଉ ନିକେ ତେଲ୍। ତ ଇସାର ଚାଉଲ୍ ନେବାର୍ ଥିଲା, ଆଉ ନିକେ ତେଲ୍ 3, 4, 5 ଲିଟର୍ ବାଗିର୍ ହେଇଗଲେ ନିକେ 2 ମାସ୍ ଆରାମସେ ପଲେଇଯିବା। ତାପରେ ତଲେ ହେଟା ମୁଇଁ ହେଟା ଯାହାର ଘିନବାର୍ କଥା ଘିନ୍ଲି। ତାପରେ ସକାଲୁ ସକାଲୁ ଆସିଥିଲି କିନି, ପୁରାପୁରି ରିଲାଏନ୍ସ ଖାଲି ଥିଲା। ହେନ୍ତା ଥିଲେ ଭିଡ଼, ଦୁଇ ତିନି ଲୋକ୍ ଥିଲେ ବେଲେ ନିକେ, ବାକି ପୁରା ଖାଲି ଆଉ ପୁରା ମସ୍ତ ଲାଗ୍ସି। ସକାଲୁ ଆସ୍ବେ ବେଲେ ନିକେ ଭିଡ଼ ଭାଡ଼ କମ୍, ଆରାମସେ ଘିନି ଘୁନା କରି ନିକେ ଅଧା ଘଣ୍ଟା ଘଣ୍ଟେ ଥି ନିକେ ପଲେଇ ଯିବେ। ତାପରେ ଏଇଟା ମୁଇଁ ଉପରକେ ଆସ୍ଲି, ଉପରେ ଇସାର ପାସ୍ତା ଆଉ ସେଜୱାନ ଚଟନି ଆଉ ନିକେ ମାମୁନ୍ର କ୍ୟାଣ୍ଡି, ଏଟା ମାନେ ସବୁ ଥିଲା। ତାପରେ ଇନେ ଆଉ ଗୁଟେ ଜିନିଷ୍ ମତେ ଭଲ୍ ଲାଗ୍ସି, ଭିମ୍ ବାର୍। ଦେଖୁନ୍, ଭିମ୍ ବାର୍ ଥିବା, ତାପରେ ଲିକ୍ୱିଡ଼ ମାନେ, ବ୍ରସ୍ ସବୁ, ବେଲେ ଦେଖଲେ ନିକେ ସବୁ ଜିନିଷ୍ ମାନେ ସୋର୍ ପଡ଼ିଯାଏସି। ଦେଖୁନ୍, ଏଇଟା ମୁଇଁ ଚାହା ଗୁଟେ ନେଲି। ବାପରେ, ଏତେ ଚାହା ସରୁଛେ କହନା, ପୁରା ଅଧା କେଜିଆ ଗୁଟେ ଚାହା ନେଇଛେଁ। ତାପରେ ହେଟା ଭିମ୍ ବାର୍ ନେଇଛେଁ, ତାପରେ ନିକେ ହେଟା ବ୍ରସ୍ ଦୁଇଟା ନେଲି। ଆଉ ଏଇଟା ସବୁ ଘିନୁଛେଁ। ଦେଖୁନ୍, ପୁରାପୁରି ପଛଆଡ଼େ ଆଗାଡ଼େ ସବୁଆଡ଼େ ପୁରାପୁରି ଲୋକ୍ ବାକ୍ କେହି ନିନ, ଖାଲି ଅଛନ୍। ପୁରା ମସ୍ତ ସେ ପୁରା ବୁଲି ବୁଲିକରି ସପିଂ କରବାକେ ପଡୁଛେ। ଆଉ ଏଇଟା ମାନେ ଲିକ୍ୱିଡ଼ ମାନେ ତ ଥିଲା ଘର୍ ପୁଛାରଟା, ତାପରେ ସୋର୍ ବି ନି ପଡ଼େ କେତେବେଲେ କେନ୍ତା ଦେଖିକରି। ତାପରେ ସାବୁନ୍ ନେବାର୍ ଥିଲା, ସାବୁନ୍ ବି ସିଆଡ଼ୁ ହେଟା ସାବୁନ୍ ବି ନେଲି। ତାପରେ ଏଇଟା ଦେଖୁନ୍, ଏତ୍କି ସାମାନ ତଲର୍ଟା ଆଉ ଇଆଡ଼େ ଉପରଟା ହେଟା ଏତ୍କି ସାମାନ ଆଉ ତଲେ ଏଇଟା ଏତ୍କି ସାମାନ। ଏଇଟା ମୁଇଁ ବାଛିଥିଲି ନ, ବାଛିଥିଲି ବେଲେ ଦେଖୁନ୍, ବିରିୟାନୀ ଚାଉଲ୍ ଆନିଛେଁ, ଏଇଟା ସବୁ ତେଲ୍ ତୁଲା, ସବୁ ସୁରସୋ ତେଲ୍, ରିଫାଇନ୍ ତେଲ୍, ସବୁ ତେଲ୍ ତୁଲା ଆନିକରି ସବୁ ଏଇଟା ମାନେ ଫେର୍ ଗୁଟେ ଥିରେ କରୁଛେଁ। ତାପରେ ଫେର୍ ଏତ୍କିଟେ ସାମାନ ଏଇଟା ହେଲା ଟୋଟାଲ୍। ଦେଖୁନ୍, ଯାହା ବି ଆନିଛେଁ। ଚାହା ଚନା ଗୁଟେ ବି ଆନଲି, ଚାହା ଚନା ଗୁଟେ ଥିଲା, ଗୁଟେ ଥିଲେ କେତେଲେ ଯଦି ଲଟକା ହେଇଥିବା, ନେକ୍ସଟ ଦରକାର ହେଲେ ନିକେ ବଡ଼ା ଅସୁବିଧା ହଉଥିଲା, ତ ଚାହା ଚନା ଗୁଟେ ବି ହେଟା ଆନଲି। ଆସଲେ କି ନି ଆସଲେ, ସାଙ୍ଗେ ସାଙ୍ଗେ ଆସିକି ଦୁଇ ଲୋକ ସାମାନ ଚେକ୍ କରି ଆସଲେନ। डब्बा कौन बेबी का है? କେନ୍ ଡବ୍ବା କୋନ୍ ବେବି କା ହେ? मुझे को सब। ଆରେ, ଭୁବନେଶ୍ୱରରେ ଯେନ୍ଟା ମିଲୁଛେ, ଏନେ ବି ମିଲୁଛେ ରେ ମାମା, ଡବା ମାନେ। କାଣା? କାଁ କରିଥିତୁ? ମୁଇଁ ଆନମି ବୋଲି ଭାବୁଥିଲି। ତାପରେ ମୁଇଁ ବୋଇଲି, କାଁ କରବା ଅଯଥା ବୋଇଲି। ସେଟା ଲାଗି ନି ଆନି। ଆଉ ଏଟା ଏତେ ସାମାନକେ କେତେ ଟଙ୍କା ହେଇଥିବା, ଟିକେ ଗେସ୍ କରୁନ୍। ମୁଇଁ ଆପଣଙ୍କୁ ବିଲ୍ ଦେଖେଇ ଦଉଛେ। ଆଉ 2800 ବୋଇଲେ 2758। ବୋଇଲେ କେନ୍ତା କରି ମନୁଷ୍ ଚଲବା ଯେ କେ ଜାନେ। ଏଟା ଖାଲି ଆମର ଉପରର ସାମାନ, ଉପର ବୋଇଲେ ତେଲ୍ ତୁଲା, ଯାହା ମିର୍ଚା ମସଲା, ଯାହା ଆମେ ରନ୍ଧା ବଢ଼ା କରସୁଁ। ତଲରଟା ତ 5000 ହେସି। ସବୁ ପୁରା A to Z, ଦାଏଲ୍ ଦୁଲି, ବିରିହି, କେତନି କେତେ ମସଲା ସବୁ ଅନାବାକେ ଯେନ୍ ପଡ଼୍ସି ନିକେ। ଇଶାର ଖାଲି ବିରିୟାନୀ ଚାଉଲ୍ 5 କେଜି ଆନି ପକେଇଛେ। ବେଲେ ସେ ତ ଇଟା ବେଲେ ପାଗଲ୍, ତାର୍ ବନେଇକି ତାର୍ ଖାଉଥିସି। ଯେତେ ଦିନ୍ ତକ୍ ଇନ ଅଛେ ତ ଆରାମସେ ଖାଉ। ଶାଶ୍ ଘରକେ ଗଲେ ତ କେତେବେଲେ ଟାଇମ୍ ପଡ଼ଲେ ବାସି ଭାତ୍ ବି ଖାଇବାକେ ପଡ଼୍ସି। ବାକି ଯେତେ ଦିନ୍ ମା ଘରେ ସୁଖ ଶାନ୍ତି। ବେଲେ ଚାଲୁନ୍ ଫିର୍ ମୁଇଁ ମାମୁନ୍‌କେ ବ୍ରଶ୍ ଟିକେ କରାସି ଆରୁ ରନ୍ଧା ବଢ଼ା କର୍ମା। ଆଉ ଇଟା ଦେଖୁନ୍, ଆଜିର ରନ୍ଧା ବଢ଼ା କାଣା କାଣା ହେଇଛେ ଯେ। ଆଉ ଇମାନେ ହେଟା ଆସିଗଲେନ, ବେଲେ କାଲି ନିକେ ସୁନ୍ଦରଗଡ଼ ଥି ରହିଗଲେ, ରାତି ବେଶୀ ଲେଟ୍ ହେଇଗଲା ଯେ ନିକେ ଆଉ ନି ବାହାରିନ। ଆଉ ଇଟା ଦେଖୁନ୍ ଦାଏଲ୍, ଆଉ ହେଟା ଶାଗ୍ ହେଇଛେ, ରାସ୍‌ଖଡ଼ା ଶାଗ୍, ଲିଆ ବଡ଼ି ଆରୁ ଭଜା ବଡ଼ି, ଆଉ ଏଟା ବଡ଼ି ପାତଲ ଘଣ୍ଟା ଖଟା, ଆଉ ସେମି ଆଲୁ ମସଲା ଦିଆ ଭଜା, ଆଉ ଚିଲି ମିଲ୍ ମେକର୍ ଇଟା ବନାମୁ ଦେଖୁନ୍। ବେଲେ ସେ ସିତୁ, ବେଲେ ଇନକେ ଇନା ଆସିକରି ଉତିରଲେ, ସେ ଫେର୍ ଯିବେ ଟିଟଲାଗଡ଼, ବେଲେ ଖାଇ ପିଇକରି ଯିବେ। ଏଇଟା ରନ୍ଧା ବଢ଼ା ସବୁ କରୁଥିଲୁ, ବେଲେ ନିକେ, ଏଇଟା ଏତ୍କି ଏକା ଆମର। ଆଜି ତ ମଙ୍ଗଳବାର, ସାଧା ସବୁ ଖାନା ପିନା। ଆଉ ଏଇଟା ଦେଖୁନ୍, ଖାନା ପିନା ସବୁ ଏଇଟା ଆନଲିନ ଉପରକେ, ଉପରକେ ଆନଲିନ ବେଲେ ଏଇଟା ସିତୁକେ ବାଢ଼ିକରି ଖାଇବାକେ ଦଉଥିଲି। ଆଉ ଆଜି ଆଉ ଗୁଟେ ବଢ଼ିଆ ଜିନିଷ୍ ଦେଖୁନ୍, ଏଇଟା ହଉଛେ କଖାରୁ ପୁଟା। କଖାରୁର ଯେନ୍ ପୁଟା ନି ବୋଲସନ୍ କେଁ, ସେଟାକେ ପିଠଉ ଦେଇକରି ଭଜା ହେଇଛେ। ଆଉ ଏଇଟା ଚିଲି ମିଲ୍ ମେକର୍, ଆଲୁ ଆରୁ ସେମି ମସଲା ଦିଆ ଭଜା, ବଡ଼ି ପାତଲ ଘଣ୍ଟା, ଲିଆ ବଡ଼ି, ଭଜା ବଡ଼ି, ତାପରେ କୁବି ଚିପ୍ସ, ଆଉ ହେଟା ରାସ୍‌ଖଡ଼ା ଶାଗ୍, ଆଉ ହେଟା ଦାଏଲ୍, ଆଉ ହେଟା ଭାତ୍। ତ ଏଇଟା ଥିଲା ଆଜି ଆମର ଲଞ୍ଚ। ଆଉ ନିକେ, ଇହାଦେ ଦେଖୁନ୍, ଇହାଦେ 8 ପାଖାପାଖି ହେଲାନ, ମୁଇଁ ଜିମ୍‌ରୁ ଆସ୍‌ଲି। ତାପରେ ଏଇଟା ସବୁ ମସଲା ମସଲି ସବୁ ଭରା ଭରି କଲିନ। ତେଲ୍ ବି ଯେନ୍ଟା ନି ଥାଇ ଦେଖୁନ୍, ସୁର୍ଷୋ ତେଲ୍ ଗୁଟେ ଥିରେ, ଆଉ ଗୁଟେ ଥିରେ ଏଇଟା ରିଫାଇନ୍, ବୋଇଲେ ଏଇଟା ଖାଲି ଶୋ ଲାଗି, ଶୋ। ଆଉ ଏଥିରେ ଆକ୍ଚୁଆଲି ଏଥିରେ ଭରି ଦେଇଛେଁ ଦେଖୁନ୍, ଏଥିରେ ପୁରା ପ୍ୟାକ୍ କରିକି ଭରି ଦେଇଛେଁ ଦୁଇ ପ୍ୟାକେଟ୍। ଆଉ ସୁର୍ଷୋ ତେଲ୍ ଏଥିରେ ଭରି ଦେଇଛେଁ, ଆଉ ହେଟା ନଡ଼ିଆ ତେଲ୍। ଆଉ ମସଲା ମସଲି ମାନେ ବି ସବୁ ଫାଡ଼ି କରି ଡବା ମାନକୁ ସବୁ ଭରି ଦେଲିନ। ଆଉ ଏଇଟା ଜେଲି ବି ଦୁଇ ପ୍ୟାକେଟ୍ ଆନିଥିଲି ଯେ ଜେଲି, ଆଜି ମାମୁନ୍ ଲାଗି ଜେଲି ଟିକେ କରିଦେମି, ଷ୍ଟ୍ରବେରୀ ବାଲା, ଷ୍ଟ୍ରବେରୀ ବାଲା ବୋଲୁଥିଲା। ଆଉ ପୁରା ଅଥା ଲାଗିଯାଉଛେ, ଜିମ୍ ତ ନାଇଁ, ଖାଲି ଜୁମ୍ବା। ଅଥା ବିଥା ହେଇକରି ଏହା ଜଷ୍ଟ ପାଲଟିଲି। ଆଉ ନିକେ ତ ସକାଲେ ଆଜି ସିଫନ୍ ଶାଢ଼ୀ ପିନ୍ଧିଲି ବେଲେ ଆଉ ସେଥିର୍ଲାଗି ଆରୁ ନାଇଟିଟେ ପିନ୍ଧିଦେସି ବୋଇଲି। ଆଉ କେତେ ଫେର୍ ଶାଢ଼ୀ ଗୋଟେ ଫେର୍ ଇହାଦେ ପିନ୍ଧମି। ଆରୁ ଦେଖୁନ୍ କେନ୍ତା ଗରମ ଲାଗିଲା ବାପରେ, 2-3 ଦିନେ ନିକେ ଏତେ ଗରମ ହେଇଗଲାନ ଯେ ନିକେ କାଣା କହେବେ ପୁରାପୁରି। ବାକି ଭଲ୍ ବି ଲାଗ୍ସି ଖରା ଦିନ, ଶୀତ୍ ଦିନ ଗଲା ଯେ ଶାନ୍ତି ବୁଆ। ବଡ଼ା ଟେନସନ୍। ବାକି କାଁ କରିବି, ଲାଇନ୍ ଯଦି ପଲାସି କିନି ବେଲେ ପୁରା ବ୍ୟାଣ୍ଡ ବାଜି ଯାଏସି ନ। ଆମର୍ ଉପରେ ତ ରହି ବସି ନି ହୁଏ, ରନ୍ଧା ବଢ଼ା ତ ମାର ଗୁଲି ପୁରା ଏନ୍ ଗରମ ଲାଗ୍ସି ଯେ। ବେଲେ ଯୋଉ ଫିର୍ ରନ୍ଧା ବଢ଼ା କର୍ମା, କାଣା କାଣା କର୍ମା ଯେ। କାଲି ନିକେ, କାଲି ଆମ ଘରକେ ଟିକେ ଯିମି ବୋଲଛେ, ଯେହେତୁ ଗାଡ଼ି ଥାଇନି ବୋଲିକି ଯେଇନି ହଉଥେ। ବାପା ସେନେ ଅଛନ୍। ମୁଇଁ କାଲି କହେମି, କାଲିର ଭିଡ଼ିଓରେ କହେମି ସବୁ ଡିଟେଲ୍ କଥାବାର୍ତ୍ତା, କାଣା କାଣା। ମୁଇଁ ଆପଣଙ୍କୁ ଗୁଡ୍ ନ୍ୟୁଜ୍ ବି ବୋଲିଥିଲି, ଗୁଡ୍ ନ୍ୟୁଜ୍ ଗୁଟେ ଦେବାର ଅଛେ ବୋଲିକିରି, ସେଟା ବି କହେମି। ଆଉ କାଲି ଯିମା, ଘର ଆଡ଼େ ଟିକେ ବୁଲି ବୁଲା କରି ଆସ୍ମା। କେତେ ଦିନୁ ସେ ବାବୁ ବି ଆସ୍ଲା ଦିନୁ ବି ତାହାକେ ଦେଖି ଯେଇ ନି ପାରବାର୍। ତାପରେ ଆମେ ହିଆଡ଼େ ପୁରୀ ପଲେଇଥିଲୁ, ଆସ୍ଲାକେ ଥଣ୍ଡା ଥଣ୍ଡି ହେଇଗଲା, ତାପରେ ଗାଡ଼ି ମଟର ଥାଇନି, ସେଥିର୍ ଲାଗି। ଆଉ କାଲି ଯିମି ବୋଲି ଭାବିଛେଁ ତ, ଯଦି ଆମର୍ ଡ୍ରାଇଭର ଆଜ୍ଞା ଆସ୍ବେ ବେଲେ, ଦେଖୁଁ କାଣା ହଉଛେ ଯେ। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ରାତି ଆଜି କାଣା ରାନ୍ଧିଛୁ, ଚାଲୁନ୍ କହୁଛେଁ। ଆଉ ଏଇଟା ହେଲା ପାତଲଘଣ୍ଟା ଖଟା, ବେଲେ ଭାବୁଥିବେ ରାତି କେନ୍ ହେଲେ ପାତଲଘଣ୍ଟା ଖଟା କରୁଛନ୍ ବୋଲିକରି। ଇଟା ସୁଜି କରାହେଇଛେ, ସୁଜି ଉପମା। ବେଲେ ଇଟା ନି ସିଝବାର୍ ଥିଲି, ଆଉ ଟିକେ ସିଝଲା ପରେ ଏଥିରେ ପାଏନ୍ ଟିକେ ଦେମି, ଆଉ ଟିକେ ପାନିଆ ଖଟା ଆଉ ନିକେ ଏଟା ସୁଜି ଉପମା। ଦେଖୁନ୍, ଅଧା ଲୋକର୍ ଲାଗି ସୁଜି ଉପମା କରାହେଇଛେ, ଆଉ ଅଧା ଲୋକର୍ ଲାଗି ରୁଟି କରାହେଇଛେ। ଆଉ ନିକେ ବନ୍ଧାକୋବି ତରକାରୀ, ଆଉ ଏଇଟା ଆୟୁଷରଟା ଦେଖୁନ୍, ଓଟ୍ସ ଉପମା। ଏଇଟା ସୁଜି ଟିକେ ମିଶା ହେଇଛେ, ଦୁଇଟା ମିକ୍ସ କରିକରି। ଆଉ ଏଇଟା ବନ୍ଧାକୋବି ତରକାରୀ। ସେଥିର୍ ଲାଗି ସମସ୍ତଙ୍କର୍ ଲାଗି ଅଲଗା ଅଲଗା ବୋଲିକି ସବୁ କମ୍ କମ୍ କରାହେସି। ହେଥିର୍ ଲାଗି ଫେର୍ ଏଇଟା ସକାଲର୍ ଭାତ୍ ତୁନ୍ ସବୁ ଭଜା ଭୁଜି ସବୁ ଦେଖୁନ୍, ସବୁ ଏଇଟା ସବୁ ଅଛେ ତାଲି ସବୁ। ବେଲେ ଏଇଟା ଏକା ଖାନା ହେବା ଆଜି। ଆଉ ଏଇଟା ଉପରକେ ତାଙ୍କର୍ ଲାଗି ଖାଇବାରଟା ଆନଲିନ, ସୁଜି ଆଉ ଖଟା। ଆଉ ଏଇଟା ଇଶାରଟା, ଏଇଟା ଇଶା ଏଇଟା ଆନିକରି ପହଲା ଆସିଥିଲା ଖଟା ଆଉ ସୁଜି। ବେଲେ ଖଟା ସୁଜି କମ୍ବିନେସନ୍ ବହୁତ ବଢ଼ିଆ ଲାଗ୍ସି। ନିହେଲେ ତରକାରୀ, ଚନା ତରକାରୀ ହେବା ଆଉ ସୁଜି ହେବା। ନିହେଲେ ଆମର୍ ଘରେ ବେଶୀ କରି ନିକେ ଖଟା ଆରୁ ସୁଜି ବହୁତ ପସନ୍ଦ କରସନ୍।